ଏ ବୁଆ, ସକାଲ ସକାଲ ଆସିକରି କୁଆ ଇଟା ବସଲାନ। ଆଜି ଆମର୍ ଘରକେ କେହି କୁନୁଆ କୁନୁଇ ନାଇଁ ଆସୁନ୍ ନ ବୁଆ, ଆସଲେ ବେଲେ ନାଇଁ କେଁ ପୁରା ମହା ମୁସ୍କିଲ ହେଇଯିବା। ମଲା ଦୁଃଖ, କିଏ ଆସବା ଯେ ଇଟା ବୁଆ? ଆସଲେ ବି ହେନ୍ତା କିଛି ଅସୁବିଧା ନାଇଁ ନ ଯେ, ମୋର୍ ବର୍ ଗୁଟେ ଅଡ଼ଙ୍ଗଟା କିନି, ଗଲା ଥର ଯାହା କରିଥିଲେ ଯେ ତ ନାଇଁ କହନ। ନାନୀ, କିଏ ଯେ ଦେଖିଆ? ଇ ବା ବିଶୁ। ନାନୀ ଜୁହାର। ବୁଢ଼ା ହେଇତା। ତୋର୍ ବର୍ ଯେ ସେ? ଭିତରେ ଥିଲେ ଗା। ଏ ଦିଦି। ବେନାଇ ଜୁହାର। ହଁ, ବିଶୁ କାଁ ରେ? ଏ। ବସ୍, ବସ୍, ବସ୍ ଭାଇ, ବସ୍। ଆଇଲୁ ବଲିଟା। କେରଲା ଯିବୁ ବୋ? ଠିଆ ହେଲୁ ଯେ ଭାଇ, ବସ୍, ବସ୍। ଥାଉ, ଦରକାର ନାଇନ। ରହି ନାଇଁ ଆସିଥାଇ, କାର୍ଡ ଦେଇ ଯାଇଥିଲି। ଧର, ଗୁଆ ବି ଦେବାର ଥିଲା ଯେ, ଅର୍ ନାଇଁ ଦିଏନ। ମନକେ ଲାଗଲେ ଆଏବ, ନାଇଁ ହେଲେ ବି ଚଲବା। ଇ ବା, ବିଶୁ, ଅଟକୁବ। ଏ, ଶୁନ ତ, ନି ଆଇଲେ ବି ଚଲବା ବଏଲା। କାଁ ହେଲା ଯୋଉତୁମା, 200 ଟଙ୍କା ବଚଲା ବୋ। ତୁମେ କେନ୍ତା ଅଜୀବ ମୁନୁଷଟେ ହୋ? ମୁଇଁ ଅଜୀବ ମୁନୁଷ? ହେ ମତେ କେନ୍ତା ବ୍ୟବହାର ଦେଲା ନାଇଁ ଦେଖି? ବ୍ୟବହାର? ତୁମକୁ କାଣା କହେସି ଯେ ମୁଇଁ ନାଇଁ କେଁ? ଛାଡ଼। ମହା ମୁସ୍କିଲ। ମୁଇଁ କାଁ କଲି ହୋ? ମୁଇଁ ତାକେ ମିସବ୍ୟବହାର ଦେଲି କେଁ? ଏ ଭଗବାନ, ବ୍ୟବହାର ଆଗରେ ମିସ୍ ନାଇଁ ଲାଗେ ହୋ, ଅଣ ଭିଡ଼ି। ଛି, ଇ ମୁନୁଷ ନୁ ପୁରା ପାଗଲ ହେଇଯିମି ମୁଇଁ। ଦେଖଲ ତ, କେନ୍ତା କଲେ ଯେ? ଆଜି ବି ଯଦି କିଏ ଆସବା ଆରି ଯଦି ଏନ୍ତା କଲେ ବଏଲେ, ତ ମହା ମୁସ୍କିଲ ହେଇଯିବା ବୁଆ। ହଁ, ଯେ ଆଇଲେ ଦେଖାଯିବା ନ, ମୁଇଁ ଗାଧି ଯାଏସି। ଆସ, ଆସ, ଭେନେଇ ଆସ। ହଁ, ହଁ, ହଁ। ବସ। ମୋର୍ ପଡୁଛି। ଥିବେ କେନ? ତୁମେ ବସ ତ। ଡାକ୍ ଟିକେ, ଡାକ୍। କାଁ ଦରକାର ଅଛି? ତୁମେ ଆଗ ବସ ତ, କାଣା ଖାଇବ ପିଇବ ଯେ କହ। ସଡୁ, ଓ ସଡୁ। କିଏ ବୋ? ନମସ୍କାର। ଆରେ ନମସ୍କାର, ନମସ୍କାର। ଭଲ ଅଛ? ହଁ, ହଁ, ବସୁନ୍, ବସୁନ୍। ହଁ, ହଁ। ବୋଇଲେ କେତେବେଲେ ଅମରିଲେ? ଇହାଦେ ଆଇଲି। ହେନ୍ତା କେଁ? ବାଟ ହେଲା କିଛି ଅସୁବିଧା ନାଇଁ? ନାଇଁ, ଅସୁବିଧା ନାଇଁ। ହଁ, ହଁ। ବୋଇଲେ କେତେବେଲେ ଯିବେ? ଚୁପ୍ ପଡ଼ ହୋ ତୁମେ। ଭେନେ, ତୁମେ ନା କହଲ ଯେ କାଣା ପିଇବ ଯେ? କିଛି ନାଇଁ, କିଛି ନାଇଁ। ତୋର୍ ଲାଗି ଖାଲି ସୁମତି, ତୋର୍ ଲାଗି ମୁଇଁ ଇନେ ବଇଛେଁ। ଇ ବିନୋଦ ବାବୁ ଯାହା ନାଇଁ କହୁଛନ୍ କେଁ? ଅଲଗା କେନ୍ ଲୋକ୍ ହେତା ନାଇଁ, ଇନୁ ଉଠିକିରି ପଲାତା, ଖସ୍ ଖସ୍। କେନ୍ତା କରି? ଖସ୍ ଖସ୍। ତୁମେ ଇତାକର୍ କଥା ନାଇଁ ଧରବ ତ, ବେଡ଼ାଟେ ଇଟା। କିଏ ବେଡ଼ାଟା? ତୁମେ। ବୁଆ, ଏ ଲୋକଟା ଆଇଲେ ଯେ ମୁଇଁ ବେଡ଼ା ହେଇଗଲି। ପାସରି ଗଲୁ କେଁ, ତତେ କେନ୍ତା ବେଡ଼ା ବନେଇଥିଲେ ଯେ? ଛି, ଛି, ଛି। ଏନ୍ତା ଯଦି ଲୋକଟେ ଜାଣିଥିତି, ତତେ ଇନେ କେବେ ବିହା ନାଇଁ କରିଥିତି। ବୁଆ ଗୋ, ସତେ ତ ତାର ବିହାର ଯୌତୁକ ସାମାନ ସବୁ ତୁମେ ଦେଇଛ ଲେଖେ ଲାଗୁଥିବା ଆରୁ। ତୁମେ ଚୁପ୍ ପଡ଼ ହୋ। ତୁଇ ତୁମ୍ ପଡ଼ ରେ। ତତେ ଯେନ୍ ବେଡ଼ି ବନେଇକରି ଟଙ୍କା 10,000 ଠକି ନେଇଥିଲେ, ସେଟା କେବେ ଫିରାବେ? ପଚରା, ପଚରା। ଚୁପ୍ ପଡ଼ ବୋଲୁଛ, ଫେର୍ ପଚରା ବୋଲୁଛ। ତୋର୍ ମୁନୁଷ ବେଡ଼ାଟେ ବୋ ପୁରା। ଓ ଆଜ୍ଞା, ମୁହଁ ଟିକେ ସମ୍ଭଲେଇ କଥା ହୁଅ। ତୁମେ ଇତାକର୍ କଥା ନାଇଁ ଧର ତ, ଚାହା ଟିକେ ମୁଇଁ ବନେଇକରି ଆନସି, ପିଇବ। କାଁ ହେଲା ଯେ ନାଇଁ ଧରବେ ବୋ? ବାଧ୍ୟ କର ତୁମେ ମୋର୍ କଥାକେ। ଆର୍ ତୁଇ କାଣା ଚାହା ବନେଇ ଯାଇଛୁ ରେ? ତୋର୍ ବା ଇନ ଚାହା ଚିନି ଛାଡ଼ି କରି ଯାଇଛେ କେଁ? ମୋର୍ ଜୁଆଇଁ ଆଇଲେ ଦେବୁ ବନେଇକରି ବୋଲିକରି। ମୋର୍ ଶଶୁରକେ ଏନ୍ତା କଥା ନାଇଁ କହ। ହଁ, ହଁ, ତୁଇ ମୋର୍ ଏକଲା ଶଶୁର, ମୋର୍ ଶଶୁର ନାଇଁ ସେ କିନି। କେନ୍ତା କଥା କହୁଛେ ବୋ? ସେ 10,000 ଟଙ୍କା ଫିରେଇ ଆଇଥିଲି। ହେନ୍ତା କେଁ? ହେ, ସୁମତି, ଚାହା ବନେଇ ଯାଉଥିଲୁ କେଁ? ଯା, ଚାହା ଟିକେ ବନେଇ ଦେ। ତୁମେ ଯେନ୍ ବ୍ୟବହାରଟେ ଦଉଛ ନାଇଁ କେଁ, ଆନ୍ ନାଇଁ ଦିଏ। ଏ ସୁମତି, ଅଟକୁ, ଦରକାର ନାଇଁ ଚାହା ବନାବାର। ଆନିଛ ବେଲେ ଦେଇଦିଅ ନିଜେ ପଇସା। ତମକୁ ପଇସା ଦେଇଛେଁ ଯେ ମତେ ଡେଲି କମେଣ୍ଟ ମାରୁଛନ୍। ଇ ନାଇଁ ଆନି ରେ, ସୁଖା ସୁଖା ପଲେଇ ଆଇଛନ୍। ଉଲ୍ଟା ଦେଖ, ପଇସା ପତର ଆର୍ ମାଗି ଆଇଛନ୍ କାଏଁ ଯେ। ଏତେ ବେଇଜତ ହେଲା ପରେ ବି ତୋର୍ ଲାଗି ଖାଲି ଇନେ ବଇଛେଁ। ଅଲଗା କେ ହେଲେ ନି, ପଲାତା ନ, ଖସ୍ ଖସ୍। କେନ୍ତା କିରି? ଖସ୍ ଖସ୍। ଯେ ତୁମେ ନାଇଁ ଯ, ମୁଇଁ ଜାନିଛେଁ, ତୁମେ ତ ନିର୍ଲଜଟା ଗୁଟେ ହୋ। ବହୁତ ହେଇଗଲା ବେଇଜତି, ମୁଇଁ ଯାଉଛେଁ। ଶୁନ ତ, 10 ଟା ଦେବ, ଦେଇଦିଅ। ଆର୍ ନାଇଁ ଦିଅ। ଆନିଛ ବେଲେ ଦେଇଦିଅ। ନାଇଁ, ଥାଉ, ମାନେ। ଶୁନ ତ ଫେରେ, ଶୁନ ତ। ଗଲା। କେନ୍ତା ତ ଗୁଟେ ହୋ ତୁମେ? ଇ ମୁପ୍ରା ବି ପଲାଲେ କେଁ? ଯେ ମୁଇଁ କାଁ ବୋଇଲି ଯେ? ହେନ୍ତା କରି କିଏ କହେସି ଘରକେ ଆସୁନ୍ ସାର୍କେ କେତେବେଲେ ଯିବ ବୋଲି? ହଏ, ହଁ, ମୁଇଁ ଇଥିର୍ ଲାଗି ପଚରାସି, ଲୋକଟା ଯେ ଆଇଥିବା, ସେ କେତେବେଲେ ଯିବା, ତାର୍ ପ୍ରୋଗ୍ରାମ କାଣା ଜାନବାର୍ ଲାଗି ପଚରାସି, କେତେବେଲେ ଯିବ ବୋଲି। ଠିକ୍ ଯେ, ଢୁକୁନ୍ ସାର୍ କେ ଘରକେ କେତେବେଲେ ଯିବ? ଇଟା ଗୁଟେ କାଣା, ନାଇଁ ଭିରକି ମରନ୍? ହ, ଲୋକ୍ ଭିରକିଲେ ମୁଇଁ କାଁ କରମି? ଘରକେ କିଏ ଆଇଲେ ନା କିଛି ବି ନା ପଚରାବ ତୁମେ। ହଁ, ଠିକ୍ ଅଛେ, ନା ପଚରା। ଆଉ ଭିତରେ କିଛି ହେଲା, ମୋର୍ ଲାଗି ଚାହା ଟିକେ ବନେଇ ଦବ। ଯଦି ଭିଡିଓ ଭଲ୍ ଲାଗଲା, ଭିଡିଓକେ ଲାଇକ୍ କରିଦେବେ, ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। ଆଉ ଯଦି ଫେସବୁକରେ ଦେଖୁଛନ୍ ବୋଇଲେ ଭିଡିଓକେ ଲାଇକ୍ କରିଦେବେ, ଆର୍ ଭିଡିଓକେ ବି ସେୟାର କରିଦେବେ ଟିକେ।